Hi friends, good morning, most welcome to my new vlog and ସମସ୍ତଙ୍କୁ ମୋର ଜୁହାର। ତ ଚାଲୁନ୍, ଭିଡ଼ିଓଟା ଏବେ ଷ୍ଟାର୍ଟ କର୍ମା। ତ ଆଜି କାଣା ହଉଛି, ଆପଣମାନେ ଷ୍ଟାର୍ଟିଂରୁ ଦେଖିକରି ଜାନିପାରୁଥିବେ, ତ ଥମ୍ବନେଲ୍ରୁ ମୁଇଁ କହୁଛେଁ। ତ ଦେଖୁନ୍, ମାଝି ଆଜ୍ଞା ଆଜି ଯେନ୍ଟା କି କ୍ୟାଟରିଂ ରନ୍ଧା ଧରିଛନ୍। ତ ସେ ଯେ ରାତିରେ ଡ୍ୟୁଟି ଯାଇଥିଲେ ଆଉ ଆସ୍ଲେ ଆଉ ସକାଲୁ ସକାଲୁ ଜଲ୍ଦି ଫଟାଫଟ୍ କାମ୍ କରୁଛନ୍। ତ 11ଟାରେ ଯେନ୍ଟା କି ଖାନା ଦେବାର୍ ଅଛେ, ତ ଗୁଟେ ହଷ୍ଟେଲରେ। ତ ଦେଖୁନ୍, ଇଟା ଯେନ୍ଟା କି କାଣା ବନଉଛନ୍, ଟିକେ ଦେଖମା। ତ ଇଟା ରନ୍ଧା ହଉଛେ ଯେନ୍ଟା କି ପନିର୍ ତରକାରୀ, ଆଉ ମସଲାଟା ତାମାନେ ଗୁଠେନ ସବୁ ପାକ୍ କରିକି ରଖିଦେଇଥିଲେ ନ। ଆଉ ଇଟା ବନଉଛନ୍ ଯେନ୍ଟା କି ତାମାନେ ପନିର୍ ତରକାରୀଟା। ତ ଆଇଟମ୍ ହେଇଥିଲା ଯେନ୍ଟା କି ଭାତ୍ ହେଇଥିଲା, ଦାଏଲ୍ ହେଇଥିଲା, ପନିର୍ ହେଇଥିଲା, ଖଟା ଆଉ ଚିପ୍ସ ଆଉ ତାର୍ ସାଙ୍ଗେ ଚିକେନ୍ ବି ହେଇଥିଲା। ଆଉ ଏତେଟା ଆଇଟମ୍ ଦେବାର୍ ଥିଲା। ତ ଇଟା ସବୁ ରନ୍ଧାବଢ଼ା ନିକେ ଚାଲିଛେ। ତ ହେଲ୍ପ କରବାର୍ ଲାଗି ବି ଅଛନ୍। ଆଉ ଦେଖୁନ୍ ତ, ସବକର୍ ଲାଷ୍ଟରେ ସବୁ ରନ୍ଧା ସରଲା ପରେ ଯେନ୍ଟା କି ଭାତ୍ ହଉଛେ। ତ ଏକଲା ଜନେ ନାଇଁ ହୁଏ, ତ ଇଟା ମୁଇଁ ଭାତ୍ ଗାଲି ଲାଗୁଥିନି, ତ ମଜା ଲାଗୁଥିଲା। ତ ଭାତ୍ ବି ନିକେ ପୁରା ନାଇଁ କହନ, ଏତେ ଗରମ୍, କାଣା କହେବ ଖରା ଦିନେ। ତ ଇଟା ଦେଖୁନ୍, ଭାତ୍ ସବୁ ଛାନି ଲାଗୁଥିଲି ଇଟା। ତ ଭିଡ଼ିଓ ଦେଖୁନ୍ କେନ୍ତା ମୋର୍ ବେଟା କେନ୍ତା ହଲଉଛେ ଭିଡ଼ିଓଟା ଆଉ ଚଲବା, ବହୁତ୍ ମଜା ନଉଥିନୁ ଆମେ ଭିଡ଼ିଓ କଲା ବେଲେ। ତ ଦେଖୁନ୍ ଇଟା, ଆଉ ସବୁ ଜଲ୍ଦି ଜଲ୍ଦି କାମଟା ଫଟାଫଟ୍ ସରି ଯାଇଥିଲା ନ, ତ 10:30ଟାରେ ପୁରାପୁରି ସବୁ ଫିନିଶ୍ ହେଇଗଲା ରନ୍ଧାବଢ଼ା। ଆଉ ଦେଖୁନ୍, ଟେମ୍ପୁ ଡାକଲେ ଆଉ ସାଙ୍ଗେ ସାଙ୍ଗ୍ ଇଟା ସବୁ ପ୍ୟାକିଂ କରି ସାରିଥିଲେ ନ ରନ୍ଧାବଢ଼ା କରି କରି। ଆଉ ସବୁ ପୁରା 11ଟା କହିଥିଲେ, ତ 11ଟା ପୁରା ଆଗରୁ ସବୁ ଖାନା ପହଞ୍ଚି ଗଲା ସବୁ। ତ ଦେଖୁନ୍, ଇଟା ଖିରି ବି ହେଇଥିଲା, ଖିରି ଗୁଟେ ଭୁଲି ଯାଇଥିଲି, ଖିରି ବି କରିଥିଲେ। ଆଉ ସବୁ ଇଟା ପିଲାମାନଙ୍କୁ ଡାକଲେ ଆଉ ସବୁ ପୁରା ଟେମ୍ପୁରେ ଲୋଡ୍ କରି କରି ଦେଇ ଦଉଛନ୍। ଆଉ ଇଟା ସବୁ ଦେଖୁନ୍, ଚିପ୍ସଟା ସବୁ ନଉଛନ୍। ତ ଚାଲୁନ୍, ହଷ୍ଟେଲରୁ ଖାନା ଦେଇକରି ଆସ୍ଲେ, ଆସ୍ଲା ପରେ ଗାଧା ଗୁଧି କଲେ, ଗାଧା ଗୁଧି କରି ସାରିଲା ପରେ ଇଟା ଆମେ ଖାନା ପିନା କରୁଛୁଁ ଏବେ। ଆଉ ଦେଖିପାରୁଥିବେ, ମୋବାଇଲରେ ଚାଲିଛେ ସବୁବେଲେ କ୍ରିକେଟ୍। ଆଉ ମୁଇଁ ତାପରେ ବେଲାକେ ଆଉ ତାମାନେ ଭିଡ଼ିଓ ଆଉ ବିଲକୁଲ ବି ନାଇଁ କରିନ। ଆଗରେ ମତେ ବି ଟାୟାର୍ଡ଼ ଲାଗୁଥିଲା ସାଙ୍ଗେ, ତାପରେ ରାତିରେ ହିଁ ଫେର୍ ବ୍ଲଗ୍ଟା ଷ୍ଟାର୍ଟ କଲି। ତ ଦେଖୁନ୍, ଇଟା କ୍ରିକେଟ୍, ବାବୁର କେନ୍ତେ ଖୁସି। ଆଉ ବାପା ପୁଅ ଦୁଇ ଜଣ ମିଶିକରି ପୁରାପୁରି କ୍ରିକେଟ୍ ଦେଖୁଥିଲେ। ଆଉ ଦେଖୁନ୍, ତାଙ୍କର୍ ବି ଗୁଟେ ମଜା ଏ। 27 गेंदों में को रन बनाने होंगे तेजी से। अच्छा शॉट वहां पर, ये 4 रन। बड़ा ओवर मिला ये केकेआर। ରାତିରେ ଯେନ୍ଟା କି ଖାନା ପିନା ସରଲା, ଆଉ ମୁଇଁ ସକାଲର୍ ପେଜ୍ଟା ସବୁ ରଖିଦେଇଥିଲି ଇଟା, ତ ଗାଈମାନେ ଆସ୍ଲେ ଦେଇଦେସି, ତ ଏନ୍ତା ରଖିଦେଇଥିଲି। ଆଉ ଭିଡ଼ିଓଟା ମୁଇଁ ଏଣ୍ଡ ନାଇଁ କରିଥି, ବ୍ଲଗ୍ଟା ଏନ୍ତା ଥିଲା। ତ ଆର ଦିନର୍ ବ୍ଲଗ୍ଟା ମୁଇଁ ଆପଣମାନଙ୍କର ସାଥେ ଦୁଇ ଦିନର୍ ବ୍ଲଗ୍ଟା ତାମାନେ ଏଡ଼ିଟ୍ କରି କରି ଦେମି ବୋଲି ଭାବିଥିଲି। ତ ଦେଖୁନ୍, ଇଟା ସକାଲୁ ଯେନ୍ଟା କି ବାବୁ ବ୍ରେକଫାଷ୍ଟ କରୁଛେ ସକାଲେ। ଆଉ ଆଜି ଟିକେ ଭାବିଛୁ ଆମେ ଟିକେ ସମ୍ବଲପୁର ଯିମୁ, ଯେନ୍ଟା କି ବାବୁ ଆଉ 2-3 ଦିନ ରହେବା, ଘରକେ ଯିବାର ଅଛେ। ତାର୍ ସ୍କୁଲ୍ ତାମାନେ ଷ୍ଟାର୍ଟ ହେଇଗଲାନ ତାର୍ ସ୍କୁଲ୍ର। ତ ଇଟା ସେ ପଲାବା ଫେର୍, ଆଉ ଛୁଟି ନାଇଁ ହେବା ତାହେଲେ ସେ ପଲେଇ ଆଇଛେ 2-4 ଦିନର୍ ଲାଗି। ତ ଇଟା ତାର୍ ସାର୍ ମାନେ ବି ଫୋନ୍ କରୁଛନ୍ ବୋଲେ ଫେର୍ ପଲାବା ଫେର୍ ସ୍କୁଲ୍, ତାପରେ ଫେର୍ ଆସ୍ବା। ତ ଇଟା ଦେଖୁନ୍, ବାବୁର ପୁରା ସକାଲର୍ ପୁରା ନିକେ ବାପା ଆସିକରି ଦେଇଦେଲେ ତାହାକେ ପଇସା ସବୁ। ତ ଧରିକରି ଆଜି ଯିବା ଇ ସବୁ ସପିଂ କରି ମଲ୍। ତ ଦେଖୁନ୍ କାଣା କାଣା ଆନବା ଯେ ସବୁ ଧରିଛେ ଇଟା। ବାହାରିନ, ବାପା ଇଆଡ଼େ ରେଡ଼ି, ମୁଇଁ ଇଆଡ଼େ ରେଡ଼ି, ମା ଟିକେ ଟିକେ ରେଡ଼ି ହଉଛନ୍। ତାହେଲେ ଦେଖ, ଆରେ ମୌସମ ତ ସୁହାନା ହେଇଛେ। ମା ଦେଖୁଛନ୍। ଆର୍ ଆମେ ତ ଆମେ ବାହାରୁଛୁ, ଆର୍ ତମେ କହ, ଆମେ ଯେତେବେଳେ ବିଗୁଡ଼ା ପହଞ୍ଚିମୁ, ତମକେ ସେତେବେଳେ ଦେଖାମୁ। ତ तब तक के लिए ବାଏ ବାଏ। ଧର୍, ବାପାକେ ହେଲମେଟ୍ ଦେ। ତ ଦେଖୁନ୍, ଆମେ ପହଞ୍ଚି ସାରଲୁନ ଯେନ୍ଟାକି ସମ୍ବଲପୁର। ଆଉ ସମ୍ବଲପୁର ପୁରା ବହୁତଟେ ଖରା ହଉଛେ, ତ ସେଥିର୍ଲାଗି ଜଲ୍ଦି ପଲେଇ ଆସ୍ଲୁ, ଜଲ୍ଦି ଫିରବାର୍ ଲାଗି। ତ ଏଇଟା ଦେଖୁନ୍, ଆମେ ପଲେଇ ଆସ୍ଲୁନ ଯେନ୍ଟାକି ଏଇଟା ମେଟ୍ରୋ। ଆଉ ଟିକେ କିଛି ସାମାନ ନେମା ଏଠାନୁ। ତ ଦେଖମା ପାଖାପାଖି କେତେଟା ମଲ୍ ଅଛେ। ତ ଇନେ ଭଲ୍ ନାଇଁ ଲାଗଲା, ଗୁଟେ ଯିମୁ ବୋଲି ଭାବିଛୁଁ। ତ ଏଠାନେ ଦେଖୁନ୍, ବାବୁର ତାମାନେ କେତେ କଣ ସାର୍ଟ ନେବାର୍ ଅଛେ, ଆଉ ତାର୍ ପାନ୍ ବୋତଲ୍ ଆଉ କାଣା କାଣା ସବୁ ନେମା ବୋଲି ଭାବିଛୁଁ। ତ ଇଟା ସବୁ ଦେଖୁଛୁଁ ଇଟା। ଆଉ ନେଇକରି ଯିମା। ତ ବାବୁ ବି ସିଆଡ଼େ ପସନ୍ଦ କରିଥିଲା, ବାବୁର ଲାଗି ଘିନୁଛୁ, ତ ବାବୁ ସବୁ ପସନ୍ଦ କରୁଛେ, ବାବୁ ନେଇକରି ଯିବା ସବୁ। ତ ଦେଖୁନ୍, ଯେନ୍ଟା କି ଆମେ ଘର୍ ପହଞ୍ଚି ସାରିଛୁଁ, ଆଉ ବାବୁକେ କହେଲି ସବୁ ସାର୍ଟ ମାନେ ଟିକେ ଦେଖା। ତ ସେ ସବୁ ଦେଖଉଛେ ଆପଣମାନଙ୍କୁ। ଗରମ ବି ବହୁତ ଲାଗୁଥିଲା ନା, ଫେର୍ ରନ୍ଧା ବଟା ବି ତାମାନେ ବାହାରୁ ଖାଇକରି ପଲେଇ ଯାଇଥିଲୁ ନା ଯେ, ତଥାପି ଫେର୍ ଘରେ ଫେର୍ ଭାତୁନ୍ ଟିକେ ସବୁ ଥିଲା, ତ ସେଟା ବି ଖାନା ପିନା ଟିକେ କର୍ମା। ଆଉ ଇଟା ଦେଖୁନ୍, ବାବୁ ସାର୍ଟ ଆପଣମାନଙ୍କୁ ଦେଖଉଛେ। ତ ଇଟା ଗୁଟେ କଟନ୍ କପଡ଼ା, ବହୁତ ଭଲ୍ ଲାଗଲା, ପୁରା ବ୍ଲାକ୍ ନାଇଁ ସେ, ଟିକେ ହାଲକା ଅଛି। ଆଉ ଗୁଟେ ଆଗେ ଗୁଟେ ପିନ୍ଧିଥିଲା ଟି ସାର୍ଟ, ସେଟା ଗୁଟେ ଭଲ୍ ଲାଗୁଥିଲା। ଆଉ ଗୁଟେ ବ୍ଲାକ୍ କଲର୍ର ନାଇଁ ଧର୍ କହୁଥିନି ଖରା ଦିନେ, ତ ଫେର୍ ବ୍ଲାକ୍ କଲର୍ ଗୁଟେ ଧରଲା। ଛୁଆମାନଙ୍କୁ ଟିକେ ଚେଷ୍ଟରେ ଟିକେ କିଛି ଗୁଟେ କାଣା ଥିବା ବୋଇଲେ ଭଲ୍ ଲାଗ୍ସି। ତ ଦେଖୁନ୍, ଏଇଟା ମସ୍ତ ଅଛି। ବାବୁକେ ତ ଇ ସାର୍ଟ ବହୁତ ଭଲ୍ ଲାଗୁଛେ। ଆଉ ଦେଖୁନ୍, ସେ ଗରମ ଲାଗୁଥିଲା, ନାଇଁ ଦେଖେଁ କହେଲା ବେଲେ ମୁଇଁ ଏଇଟା ସବୁ ଦେଖେଇ ଦଉଛେଁ। ଦେଖୁନ୍, ଭିତରେ ଏନ୍ତା ଥିଲା ସାର୍ଟ, ଆଉ ଗୁଟେ ଦି ଖଣ୍ଡ ସାର୍ଟ ନାଇଁ ପିନ୍ଧି, ଆଉ ଜିନ୍ସଟେ ବି ଆନିଛି, ଆଉ ଗୁଟେ ନାଇଁ, ପୁରା ବହୁତଟେ, ଆଠ ଖଣ୍ଡ ସାର୍ଟ ହିଁ ଆନଲା, ଆଉ ପ୍ୟାଣ୍ଟ ଜିନ୍ସ ସବୁ ଆନିଛି। ତ ଚାଲୁନ୍, ଇଟା ଥିଲା ତାର୍ ସବୁ। ଆଉ ଇଟା ଗୁଟେ ମାଝି ଆଜ୍ଞା ଆନିଛନ୍ ସାର୍ଟଟେ, ଆଉ ନିକରଟେ ବି ଆନଲେ। ତ ଆଉ କିଛି ବି ନାଇଁ, ପୁରା ପୁରି ଟାୟାର୍ଡ ଲାଗୁଥିଲା, ଭିଡ଼ିଓ ନାଇଁ କରିନ, ସାଙ୍ଗେ ସାଙ୍ଗେ ମୁଇଁ ପୁରା ରନ୍ଧା ବଟା ବି କରିଦେଲିନ। ଆଉ ଇଟା ଦେଖୁନ୍, ଯେନ୍ଟା କି ଫେର୍ ଆଉ ହୋଲିର ତାମାନେ ଫେର୍ ସପିଂ କଲା ଆଉ ବୁଲଲାରେ। ସମ୍ବଲପୁରରେ ବହୁତ ରେଟ୍ କରୁଥିଲେ, ତ ନାଇଁ ଆନିନ ସବୁ। ଆଉ ଇଟା ଦେଖୁନ୍, ଯେନ୍ଟା କି ମାଝି ଆଜ୍ଞା ବାପା ପୁଅ ଦୁଇ ଜଣ ମିଶିକରି ପଲେଇ ଗଲେ ଆଉ ସବୁ ଆନି ପକାଲେ ଏଇଟା ହୋଲିର ସବୁ। ଏଇଟା ବି ପୁରା 1000 ଟଙ୍କା ଚୁନା ଲଗାଲା। ତ ଦେଖୁନ୍, ଏଇଟା ସବୁ ସ୍ପ୍ରେ ବି ଆନିଛେ, ଆଉ ହୋଲି ପୁରା 10 ପ୍ରକାରର, ଆଉ ତାର୍ କେପ୍ ଫେପ୍ ସବୁ ଜିନିଷ୍ ଆନି ପକାଲା। ହୋଲିର ତାମାନେ ସର୍ଟ ବି ଆନି ପକେଇଛେ। ତ ଚାଲୁନ୍, ଯେନ୍ଟା କି ଭିଡ଼ିଓଟା ଏନେ ଏଣ୍ଡ କର୍ମାନ। ଆଉ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥାଇପାରେ, ଆଉ ଯଦି ଭଲ୍ ଲାଗଲା ବେଲେ please like, share, comment, subscribe ଗୁଟେ କରିଦେବେ। ତ thank you so much. ଆଉ ମୋର୍ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଦେବେ। ତ thank you so much advance, ସମସ୍ତଙ୍କୁ ହ୍ୟାପି ହୋଲି। ଆଉ ସମସ୍ତେ ଭଲସେ ହୋଲି ଖେଲବେ ଆଉ ସତର୍କ ବି ରହିବେ। ତ ଚାଲୁନ୍, ବାଏ ବାଏ।